Hello guys, welcome to my another ଆଉ ଗୁଟେ ଭ୍ଲଗ୍। I Hope ଆପଣମାନେ ବହୁତ ଭଲସେ ଥିବେ, ଆମେମାନେ ବି ବହୁତ ଭଲସେ ଅଛୁ। ବାକି କାଁ କରବ, ଆଜିକା ଟିକେ କଲେଜ ବାଲେ ବହୁତ ହଇରାଣ କରିଦଉଛନ୍। ତ ଫାଇନାଲି ଅଛୁ ଆମେ, ଆଜି ଆସିଛୁ ଆମର୍ କଲେଜ, ଯେନ୍ଟା କି ଆମର୍ ଖୋର୍ଦ୍ଧା ଜଟନୀ ବଣିଆ ଟାଙ୍କିରେ ଅଛେ, ସଫିଟୋରିୟମ୍ ମ୍ୟାନେଜମେଣ୍ଟ କଲେଜ। ତ ଭାଇ ଦେଖୁଥିବ, ବ୍ୟାଙ୍କର କାମ ଲାଗି ଯାଇଥିନୁ। ବାକି ଇଟା ଦେଖୁଥିବ, ଆମର୍ ଦୁଷ୍ମନ୍ତ ଦାଦା ଯାଇଛନ୍ ମନ୍ଦିର୍। କାଏଁ ମନ୍ଦିର୍? ଅଛି, ମା ଡମୁନେଇ ଆପଣଙ୍କର ମଙ୍ଗଳ କରନ୍ତୁ। ତ ଭାଇମାନେ ଦେଖୁଛ, ମନ୍ଦିର ଟିକେ କିଛି ଝଲକ। ତ ମନ୍ଦିରର କିଛି ଏନ୍ତା ଅଛି, ସେ ମା ଜଗତ ଜନନୀ ସବୁ ଭଲ କରି ରଖିଥାଉ ଭାଇ ସାହେବ। ମନ୍ଦିର ଭଲ୍ ଅଛି। ତ ଗାଇସ୍, ଦେଖୁଥ, ମନ୍ଦିରର ଏଇଟା କିଛି ଝଲକ। ଆରୁ ପୂଜା କରି ଆଉଛନ୍। ଦୀପ ଷ୍ଟାଣ୍ଡ। ଏଇଟା ଗୋଟେ ମନ୍ଦିର ଗୋଟେ ଅଛେ, କାଁ ମନ୍ଦିର? ଯାଉଁ ଭିତରକେ ଯାଉଁ, ଦେଖମା କାଁ ମନ୍ଦିର ସେ। ଏଇଟା କୃଷ୍ଣ ମନ୍ଦିର। ସୋ ଗାଇସ୍, ବହୁତ ଭଲ୍ ଲାଗୁଛେ ମନ୍ଦିରଟା, ଦେଖୁଥିବ। ଆରୁ ଇନ ଅଛନ୍ ଆମର୍ କାଣା କି, ରାଧା ଆଉ କୃଷ୍ଣ, ଯେନ୍ଟା କି ଲଭ୍ ଗୁରୁ, ଯେନ୍ଟା କି ଆମର୍ ସେମାନେ ଅଛନ୍। ଆରୁ ଚଲୋ ଆଗକେ ଦେଖଉଛେଁ। ଆର୍ ଫାଇନାଲି ତ ଗଲେ ଯାକ ଆମର୍ ବ୍ୟାଙ୍କ କାମ୍ ଲାଗି। ତ ଦେଖଉଛେଁ ଭାଇ, କେନ୍ତା କେନ୍ତା ହଉଛେ, କାଣା ହଉଛେ ଯେ। ତ ଭିଡ଼ିଓରେ ସେତେବେଲେ ତକ୍ ଭ୍ଲଗ୍‌ରେ ବନି ରହି ତ। ତ ଭାଇ ଦେଖୁଥିବ। ମନ୍ଦିରର ଏଇଟା ଗୁଟେ ଦେଖିପାରୁଥିବ, ଏନ୍ତା କିଛି ଥିଲା ମନ୍ଦିର ଭିତରେ ବହୁତ ଅଛେ। ତ ଏଇଟା ଗେଟ୍ ଥିଲା। ଚାଲ, ଦାଦା ଆଉ ମୋର୍ ଜାନ୍ ଗଲେନ। ଚାଲ ଭାଇମାନେ, ଆଗକେ ଚାଲ। ହ୍ୟାଲୋ ଗାଇସ୍, ଦେଖିପାରୁଥିବ, ଫାଇନାଲି ଆମେ ପହଞ୍ଚି ଖୋର୍ଦ୍ଧା ଜଙ୍କସନ୍ ପ୍ଲାଟଫର୍ମକେ। ବ୍ୟାଙ୍କ କାମ ଟିକେ ଥିଲା, ବ୍ୟାଙ୍କ କାମର ସାରିକି ସବୁ ପଲେଇ ଆଇଲୁନ। ତ ଭାଇ ଦେଖୁଥିବ, ଖରା ତ ବହୁତ ହଉଛେ, ଭୁକେ ଆଜି ଜୀବନ ଗଲାନ। ପ୍ଲାଟଫର୍ମ କିଛି ଏନ୍ତା ଦିଶୁଛେ। ଏନ ବହୁତ ଷ୍ଟ୍ରିକ୍ଟ ଭାଇ, ଚେକିଂ କରୁଛନ୍ ସବୁ, ଟିକେଟ୍ ନୁ ନେଇକରି, ବ୍ୟାଗ୍ ନୁ ନେଇକରି ସବୁ। Finally, oh my God. କାଁ ଦାଦା, ପଛରେ ରହିଯା। ଭଲ୍ ଲାଗୁଛେ। ଫିକି ଦେବା, ଫିକବା ଦୁଷ୍ମନ୍ତକେ। ଓକେ ସମାରୁ, ଓକେ ସମାରୁ। ଉମା ଶାନ୍ତନୁ ଖରସଲ ବନା। ତ ଗାଇସ୍, ଭ୍ଲଗ୍‌ରେ ବନି ରହି ତ। प्लेटफॉर्म नज़ारा कुछ ऐसा है। 5048। इधर से नज़ारा कुछ ऐसा। और थोड़ा आगे जाइए, देखते हैं, मिल जाएगा। ତ ଭାଇ, ଆମର୍ ଟ୍ରେନଟା ପଲେଇ ଆଇଛେ, ଦେଖ ତ, ଆମେ ଯାଉଛୁଁ ପୁରୀ। ତ ଏଟା ଯାଉଛୁଁ ସମ୍ବଲପୁର ଏକ୍ସପ୍ରେସ ପୁରୀ। ତ ଭାଇ, ବ୍ଲଗରେ ବନି ରହ ତ। ତ ଭାଇ, ଫୋକସ୍ କରବା। ଓହୋ, ଭାଇ, ତାର 10 ମିନିଟ୍ ପଡ଼ିଥିଲା, ଦାଦା ବୋଲେ କେନ୍ତା ଆନି ପକାଲେ ଦେଖୁଛ? ଓ ଭାଇ, ହୁସିଆର ପୁଲିସ। ଦେଖ, ଦେଖ, ଦେଖ। ଏକ ନମ୍ବର ମାଲ ହେ। क्या बोला तूने? ଏକ ନମ୍ବର ମାଲ ହେ ଭାଇ। ଦିଅ, ପଇସା ଯେନ୍ତା। ପଇସା। ଏକ ନମ୍ବର କେନ୍ତା ଦିଶି ନି ଜାନବା। ପୁରା ଏକ अच्छा, हमको सिखा रिया है। ନମ୍ବର ଅଛେ, ବାକି ବହୁତ ବଢ଼ିଆ। ପାଏନ୍ ଟିକେ ଆନବ। A few moments later. Welcome to Puri. ତ ଗାଇସ୍, ଦେଖୁଥିବ, ଫାଇନାଲି ପୁରୀ। ପୁରୀ ପ୍ଲାଟଫର୍ମ, ବନ୍ଦେ ଭାରତ ଏକ୍ସପ୍ରେସ ଲାଗିଛେ ବୋଧେ। Indian railway, Vande Bharat express. ତ ଗାଇସ୍, ଭିଡ଼ିଓ ଦେଖ। ଓ, କି ଚାଲି! Welcome to Puri railway station. ତ ଗାଇସ୍, ଫାଇନାଲି ଦେଖିପାରୁଥିବ, ବହୁତ ଭିଡ଼ ହେଇଛେ ପ୍ଲାଟଫର୍ମ। ଆରୁ ପୁରୀରେ ଆସ୍ଲୁ, ଯେନ୍ତା ଗୁଟେ ମାଇଣ୍ଡ ବି କୁଲ୍ ହେଇଗଲା, ଆଉ ଇନ ପବନ ପାଣିପାଗ ବି ତାର୍ ମାନେ ଥଣ୍ଡା ପୁରା, ଟିକେ ଟିକେ ବର୍ଷା ହଉଥିଲା, ଆଉ ବହୁତ ଭଲ୍ ଲାଗୁଛେ ପୁରୀଟା। ବହୁତ ଥର ଆଇଲୁନ, ବାକି ଦେଖମା ଟିକେ ଆଗକେ ଚାଲୁ, ଟିକେ ଚେକ୍ କରବେ ଇହାଦେ। ତ ଗାଇସ୍, ଦେଖୁଥିବ, ଭିଡ଼ିଓ ଦେଖ। ତ ଭାଇ, ଗୁଟେ ଦୁଃଖର ଖବରଟେ ଘଟି ଯାଇଛେ ଆମର୍ ସାଙ୍ଗେ। କାଣା କି ଯେନ୍ତା ପୁରୀକେ ଆଏଲୁ କି, ଓ ମାଇ ଗଡ୍, ଚପଲଟା ଦେଖ ଦାଦା। ଭଗବାନ ଦେଇଛନ୍ ଭାଇ, ଭଗବାନ ଦେବେ ଏକା, କାଁ କରବା, ଚାଲ। ତ ଦାଦାର୍ ଲାଗି ଗୁଟେ ଚପଲ ଶାଢ଼ୀ ଘିନ୍ମା, ଆଉ ଆଗକେ କାଣା କର୍ମା ଯେ ବ୍ଲଗରେ ବନେଇଥ ଦେଖାମା ସବୁ କିଛି। ଓ ଭାଇ। ଭାଇ, ଅଟୋରେ କରି କରି ଯାଉଛୁ ମନ୍ଦିର। ଖାନା ପିନା ପରେ ଅଛି, ପହେଲା ମନ୍ଦିର ଟିକେ ଯିମା, ଦର୍ଶନ ଟିକେ କର୍ମା, ତେହେରୁ ସବୁ କିଛି କର୍ମା। ତ ଭାଇ, ଇନ ଟିକେ ହୁସିଆର ନାଇଁ ହେଲା କିନି, ପଇସା ଲସ୍ରେ ପଡ଼ବା ହେଲା। ଆମେ ତ ସବୁ ମନ୍ଦିର ଯାଉଛୁ 20 20 ଟଙ୍କା ଧରିକି ହେଲା, ତିନି ଜଣ ଅଛୁ 60 ଟଙ୍କା ଧରି। ତ କିଏ କହୁଛେ 120, କିଏ କହୁଛେ 150 କହୁଛେ, ତାର କିଛି ସର୍ ସୁତର ନାଇଁ ନ। ତ ଠିକ୍ ଅଛେ ଭାଇମାନେ, ବ୍ଲଗରେ ବନି ରହିଥ। ତ ଫାଇନାଲି ପହଞ୍ଚି ଗଲୁ ଆମେ ପୁରୀ। ଦେଖୁଥିବ ପୁରୀ ରଥଟା ଏଇଠି ଆସି କାଁ ଏଇଟା? ହଁ, ଏଇଟା ଏଡ଼କି ଥିଲା ରେ, ଏଡ଼କି ଥିଲା। ଏଇଟା ଯେତ୍କି ଯାଉଛନ୍ ଏତ୍କି ଥିଲା, ଏଇଟା ସବୁ ଭାଙ୍ଗି ଭୁଙ୍ଗା ଏଇଟା ସବୁ ଗଲା। ଆମେ ଆଇଲୁ ଏଥର ହେ ଭିତରେ ଗଲୁ। ମାର୍କେଟ ହେଥିର୍ ଲାଗି। ତ ଠିକ୍ ଅଛେ ଭାଇମାନେ, ଦେଖୁଥିବ, ଆମେ ଟିକେ ଦର୍ଶନ କରିବା ଏବେ। ଭାଇ ଦେଖୁଛ, ବଡ଼ ଦାଣ୍ଡର ଚାଲି ଚାଲି ଯାଉଛୁ ଭାଇ। ଓ ମାଇ ଗଡ୍, ଜୁମ୍ ତ ଭାଇ ଯେତେ ଆମର କ୍ୱାଲିଟି ମୋବାଇଲ ହେତେ ହେବା ନା ଭାଇ, ଆଉ କାଟା ନାଇଁ। ପୁରା ପୁଣ୍ୟ ସେବା କରୁଛନ୍ ଦେଖ। ସୋ ଗାଇସ୍, ଫାଇନାଲି ପହଞ୍ଚି ଆଇଲୁନ ମନ୍ଦିର ନିକେ। ଅପୋଜିଟ୍ ସାଇଡ୍ ରେ, ଅପୋଜିଟ୍ ସାଇଡ୍ ହେ ବାନା ଉଡ଼ସି ଜାଣିଛ ତ ଦୁଷ୍ମନ୍ତ, ଅପୋଜିଟ୍ ପୁରା ଉଡ଼ସି। ଓ ଭାଇ, ଏଇଟା ହେଲା ସିଂହଦ୍ୱାର ଲାୟନ ଗେଟ୍। ଭାଇ, ବ୍ଲଗରେ ବନି ରହିଥ। ପାନି ବଟଲ, ପାନି ବଟଲ। ଲେକିନ୍ ବେଗ୍ କେ ରଖମା କେନେ ବୋ? ବଢ଼ିଆ ଅଛେ କି ନି? ପୁରୀ। ତ ଭାଇ, ବ୍ଲଗରେ ବନି ରହିଥ। ସୋ ଗାଇସ୍, ଦେଖୁଥିବ, 2 ବାଜିଛେ। ତ 2 ବଜେ ଟିକେ ବି ତଥାପି ଭିଡ଼ ଅଛନ୍, ଦର୍ଶନ କରି ଯାଉଛନ୍। ମାଇ ଗଡ୍। ଗାଇସ୍, ବହୁତ ଚେଞ୍ଜେସ୍ ହେଇଛି। ଅବଢ଼ା ଖାଇବା। ସେଇଟା ମେନ୍ ଗେଟ୍ ଆଡ଼େ ଥିବା, ଚାଲ ବୋ। ଇ ଦୁହେ ହାଲୁଆ ହେଇଗଲେ ନା। Oh my God. 3 hours later. Show guys, finally ଆମେ 5 ବଜେକେ ରିଟର୍ନ ହେଲୁ। ତ ମୋବାଇଲ ଷ୍ଟାଣ୍ଡରେ ଦେଇ ଦେଇଥିଲୁ। ତ ଇନ ବହୁତ କିଛି ତାପରେ ମୋବାଇଲ, ଜୁତା ସବୁ। ସୋ ଗାଇସ୍, ସନ୍ଧ୍ୟା 5ଟା ହେଲାନ, ସରି, ହେଲାନ, ସରି। ତ 5ଟା ହେଇଗଲା, ଦେଖିଥିବ ଭିଉ, ଦେଖିଥିବ ମନ୍ଦିର ଜଗନ୍ନାଥ ଟେମ୍ପଲ୍। ଆଉ ଭିଡ଼ ଫଟୋ ହେବାର୍ ଲାଗି ବି ଆଉ ବହୁତ କିଛି ଦେଖି। ତ ଗାଇସ୍, ଆମେ ଭୋଗ ଖାଇଲୁ। ଭୋଗ ଖାଇଲା ବେଲେ ଆମକୁ ଆଉ ଭୋକ ଲାଗବାର୍ ନାଇଁ। ତେଲ୍ ଏତ୍କି ବେଲେ ତକ୍ ହେଲାନ, କିଛି ନାଇଁ। ସକାଲୁ ଟିକେ କାଣା ନାସ୍ତା ଟିକେ କରିଥିଲୁ ଆଉ ଭୋଗ ଖାଇଛୁ ଭାଇ। ତ ଦେଖୁଥିବ, ମସ୍ତ ଭିଉ ଲାଗୁଛେ, ଗଜବ ଭିଉ, ବାକି ଗଜବ ହୋଇଛେ, ଖତରନାକ ଦିଶେ, ଦେଖୁଥିବ ହେଲା। ତ ଠିକ୍ ଅଛେ ଭାଇମାନେ, ବ୍ଲଗରେ ବନି ରହିଥ, ଦେଖଉଛୁ। ଆମେ ତ ଏନ୍ଜୟ କରୁଛୁ, ଲେକିନ୍ କାଁ କରବ, ଚେହେରା ଡାଉନ୍ ହେଇଗଲା ନା ହେଲା, ହେଥିଲାଗି ଚେହେରା ଫ୍ରଣ୍ଟ କ୍ୟାମେରା ନାଇଁ କରବା। ତ ଠିକ୍ ଅଛେ ଭାଇ, ଦେଖିଥିବ, ବ୍ଲଗରେ ବନି ରହିଥ, ଜୁମ୍ ଟିକେ କରିଦେସି, ଦେଖବ ହେଲା। ଓ ଭାଇ। ଆଜି ପୁରା ଫେସ୍ ଟୁ ଫେସ୍ ଦେଖିଲି ମୁଇଁ ଜଗନ୍ନାଥ, ଆମର୍ ଜଗନ୍ନାଥ, ଯେନ୍ଟା କି ଜଗନ୍ନାଥ, ବଳଭଦ୍ର ଆଉ ସୁଭଦ୍ରା, ଯେନ୍ଟା କି ପୁରା ଫେସ୍ ଟୁ ଫେସ୍ ଦେଖିଲି। ଆଉ ବାକି ମନ୍ଦିର ମାନେ ବି ବହୁତ ଥିଲା ହୋ, ଲକ୍ଷ୍ମୀ ମନ୍ଦିର ଥିଲା, ବହୁତ କିଛି ଥିଲା ହେଲା, ସବୁ ଦେଖିଲି। ତ ଭାଇମାନେ, ବ୍ଲଗରେ ବନେଇ ରହିଥ ହେଲା।